Most welcome to my new vlog. ତ ଇଟା ଆମେ ବୁଲି କାଏଁ ଯାଉଛୁଁ, ଝଣ୍ଡା ସିଂ ଆଉ ଲିପୁନ। ତ ଆମେ କେନ୍ତି ବୁଲି ଯାଉଛୁଁ, ଚଲ। अबे जल्दी बोल, कल सुबह पनवेल निकल। ଯେ ଆଉ ଝଣ୍ଡାର ଡ୍ୟାନ୍ସ ଟିକେ ଦେଖ। ତ ଇଟା ଆମର୍ ଗାଁ ନୁ 1-1.5 କିଲୋମିଟର ବୁଲି କାଏଁ ଯିମୁ, ଚାଲତେ ଚାଲତେ। ଭଲ୍ ଲାଗ୍ସି। ଖୁବ୍ ଦିନୁ ବୁଲି କାଏଁ ଯାଉଛୁଁ। ବୋରିଂ ଲାଗୁଥିଲା ବୋଲେ ଇଟା ବୁଲି ବାହାରଲୁ ଏଖେନ୍ ଆଉ। ବାଃ, ପଥର ଓହ୍ଲୁଛେ, ଦେଖି ଆସ। କେନ୍ତା ମାରସ ଝାମନ ଭାଇ। ଥରେ ହେଲା, ଦେଖଲ ପଡ଼ିଦେଲା। ଆସ ଦେଖି ଆସମା କାଜୁ କି। କାଜୁ ଏ। ତ ଆଉ ଗୁଟେ ଝଡ଼ିଦେଲି ଇଟା। ଝଣ୍ଡା ଆନି ଯାଇଛେ। ଏଇଟା ଆମର୍ ଗାଁ ବସ୍ ଷ୍ଟାଣ୍ଡ ତକ୍ ପହଞ୍ଚି ଗଲୁ। ଦେଖି ପାରୁଥିବ, ଆମର୍ ଗାଁର ଲୋଗୋ ଲାଗିଛେ ଇନେ ବସ୍ ଷ୍ଟାଣ୍ଡ ନେ। ବସ୍ ଷ୍ଟାଣ୍ଡ ପହଞ୍ଚି ଗଲୁ। ଏଖେନ୍ ଇନୁ ଆଉ 1 କିଲୋମିଟର ଅଛେ ଯିବାର୍ ଲାଗି ବକେଡିହି। ତ ଆମେ ବକେଡିହିକେ ଯାଉଛୁ। ଏ ଦୁଇଟା କାଁ କରଛନ୍ କି ଜାନେ, ଜଲଦି ଆସବାର୍ ନି। ଚାଲି ଚାଲି ଯିବାର ଗୁଟେ ଫାଇଦା ଅଛେ, ଖେଲତେ। ये बड़ी अच्छी बात कही आप। ଦୁଇ ଲୋକ୍ ତିନ୍ ଲୋକ୍ ଥିଲେ କଥା ଲାଗି ଲାଗି ଯିବାର୍ ଲାଗି ଭଲ୍ ଲାଗ୍ସି, ଆଉ ଏକଲା ହେଲେ ବୋରିଂ ଲାଗ୍ସି ଯିବାର୍ ଲାଗି। ଗାଁରେ ବସି ବସି ବୋରିଂ ଲାଗୁଥିଲା ବୋଲେ ଇଟା ବୁଲି କାଏଁ ବାହାରି ଗଲୁ। ତ କାହିଁ ଯାଉଛୁ ମୋ ଝଣ୍ଡା? ବପେଡିହି। କାଣା ଖର୍ଚ୍ଚା କରବା ସେଟା ବି ଦେଖାମୁ। କାଣା ଖର୍ଚ୍ଚା କରବୁ ଝଣ୍ଡା ସିଂ? ହଁ, ଓ ଝଣ୍ଡା। समझ रहे हो? ସରଲା ମାନେ। ଆଉ ଇଟା ଇଭିନିଂ ଟାଇମରେ ଯାଉଛୁଁ। କେତେ ଟାଇମ ହେଇଛେ ଓ ଝଣ୍ଡା? ଟାଇମ କେତେ ହେଇଛେ? 5:41 ହେଇଛେ। ଆମର୍ ଗାଁ ନୁ 1 କିଲୋମିଟର ଚାଲି ଚାଲି ଆସ୍ଲୁ ନ, ଫେର୍ ବି ଆଉ ବପେଡିହିକେ 1 କିଲୋମିଟର ଅଛେ। ଦେଖି ପାରୁଥିବ, ଆଉ 1 କିଲୋମିଟର ଅଛେ ଇନୁ। ତ ଆଉ 1 କିଲୋମିଟର ଚାଲବାର୍ କେ ପଡବା ଆମକେ। ଦିଶୁଛେ, ବର୍ଷା ଆସ୍ଲା ବୋଲେ ଏଖେନ୍ ପୁରା ପତର ପୁରା ଶାଗୁଆ ଦିଶୁଛେ। ପୁରା ଦେଖବାର୍ ଲାଗି କେତେ ପୁରା ମସ୍ତ ଲାଗୁଛେ। କାଣା ନିକେ ଯାଉଛୁ ବୋ? ଝଣ୍ଡା ସିଂ ବୋତଲ କେ କାଁ କରବା ଦେଖ, ଇଟା ଟାଇମ ପାସ୍ କରବାର୍ ଲାଗି ଚାଲତେ ଯାଉଛେ। कौन हैं ये लोग? कहां से आते हैं ये? ଇଟା ଝଣ୍ଡା ସିଂ ଖେଲତେ ଖେଲତେ ଯାଉଛେ। ଆଉ ଇଟା ଖେଲତେ ଖେଲତେ ଆସିକରା ଆମର୍ ଗାଁ ବ୍ରିଜ ତକ୍ ପହଞ୍ଚି ଗଲୁ ନ, ଆଉ ଟିକେ ଦୂର ଅଛେ ପହଞ୍ଚବାର୍ ଲାଗି। ତ ଝଣ୍ଡା ତ ଖେଲୁଛେ ଏଖେନ୍ ବି। ଆଉ ଟିକେ ହେଲେ ବ୍ରିଜ ପହଞ୍ଚିମୁ ଆମର୍ ଗାଁ। ଏଟା କେନ୍ ଗାଁର ବ୍ରିଜ ଏ ଝଣ୍ଡା, ଆମର୍ ଗାଁ କି ବପେଡିହିର? ଆମର୍ ସାଇଡ୍ ଅଛେ ମାନେ ଆମର୍ ଗାଁର ବ୍ରିଜ। ठीक है। ଭଲ ହବ। ଏଟା କାଁ ଗଛ କି? ଅରଖ। ଅରଖ ଗଛ କେନ୍ ମୋଟା? ଅରଖ ଗଛର ଏଟା କାଣା ଫଲ୍? ଦେଖ, ଏଟା ଅରଖ ଗଛର ଫଲ୍ କେନ୍ତା ହେଇଛେ। ଏଟା ଫୁଲ୍ ହେ, ଏଟା ଫଲ୍। ଖତରନାକ ଦିଶୁଛେ ଗୁଟେ, ଅଜୀବ। ତ ଏଟା ବ୍ରିଜ ତକ୍ ପହଞ୍ଚି ଗଲୁ। ଚଲ ଦେଖ। ତ ଏଟା ଗୁଟେ କାଣା ଗୁଟେ ପଡ଼ିଛେ ବୋଲଛେ ର, ଏଖନୁ ନି ମାର ର। କାଣା ପଡ଼ିଛେ କହୁଛେ? ଦେଖ ରେ, ଦେଖ ତ। କେନ୍ଟା? ବଲକେ ଧୁମ ଆଗେ ଝଡ଼ି ଝୁଡ଼ା ଗଲେ ଅଛି। ଆଜି ଫୁଙ୍ଗଲେ ଦିଶୁଛି ତ ଦେ। ଓହୋ। ଇନେ ନ ପଡ଼ିଛେ କ। ଏ ଲୋରା ଥା ପାଲେ। ଦେ ଏଇଟା ମାରବି। ଦେଖ, ନିହ ବାନ୍ଧଲେ ଆମା। ର ବୋଧି ମାନେ ଚଘା ଚୁମିନ କର। ହଁ, ହଁ। ତ ଏନେ କାଣା ଗୁଟେ ପଡ଼ିଛେ କହୁଛେ ଝଣ୍ଡା ସିଂ, ଦେଖଉଛେ ରହ ତମକେ। ସେ ରେ ଦୌଡ଼ୁଛେ। ଗାଇସ୍, ମୋଟାମୋଟି ପୁରା ବହୁତ ସ୍ପିଡ ରେ ଭାଗି ଦେଲା। ଝାଲମୁଢ଼ି ଖାଇବ ଏ ତଲ। ଏ ତଲ, ଝାଲମୁଢ଼ି ଖାଇ ଯାଇଛୁ ବୋ। ଭିଡିଓ ଦେଖୁ କାଲକା ହବ। ମିସ୍ କରିଦେଲୁ ବେ ଝାଲମୁଢ଼ି ଖାଇବାର, କାଲ ଭିଡିଓ ଥି ଦେଖିବୁ କାବୁ। ରହ, ସ୍କର୍ପିଓ ଆଉଛେ। ଆଉ ଏଖେନ୍ ଏଟା ଆମେ ବଫେକେ ପହଞ୍ଚି ଗଲୁ। ଜଷ୍ଟ ଆଉ ଟିକେ ଦୂର ଅଛେ ଦୁକାନଟା। ଇଟା ଆମେ ଅମଚି ଗଲୁ ବପେଡିହି। ଯେନ୍ ଦୁକାନ ଅମଚବାର ଥିବା, ଏଖନ ଅମଚମୁ। ଇଟା ବପେଡିହିର ବସ୍ ଷ୍ଟାଣ୍ଡ ହେ, ବସ୍ ଷ୍ଟାଣ୍ଡ। ଦେଖୁଛ କି ନି? बापा की परियों कैसे उड़ा रहे हैं गाड़ी। ଆମେ ଦୁକାନକେ ପହଞ୍ଚି ଗଲୁ, ଏଖନ ଝାଲମୁଢ଼ି ଘିନୁ ଏଇନା। ଝାଲମୁଢ଼ି 10 ଟଙ୍କା, ଚନା 10 ଟଙ୍କା ବନେଇଦେ। ଚଲ, ଚଲ। ଚଲ, ଜଲଦି। ଟିକେ କ୍ୟାମେରା ଥି। ଇଟା ଯାଉଛୁଁ, ଇଟା ଭଣ୍ଡା କଲେ ସେ ମୋବାଇଲକେ ଟାଙ୍ଗିଛେ, କାଁ କରଛେ କି ନା ଇଟା। ରାସ୍ତାକେ ଦେଖସନ୍ ବୋ। ରାସ୍ତା ତ ଦେଖୁଛ ବୋ। ଖାଲି ମୋବାଇଲ ଦେଖଲା ଇଟା। ହଁ, ଇଟା ଇନଷ୍ଟାଗ୍ରାମ ଲଭର। ଜଲଦି ଚଲ ବୋ। ଝଣ୍ଡାକେ ଫଟୋ ଏଡିଟ୍ କରବାର ଅଛେ ହେଲେ ଟିକେ କମେଣ୍ଟରେ କହେବ, ଟିକେ ଫଟୋ ପଠେଇଦେବ, ଏଡିଟ୍ କରିଦେବା। ବଢ଼ିଆ ଜାନସି ଫଟୋ ଏଡିଟ୍ କରି। ଝଣ୍ଡା କାଣା ଗୁଟେ ଦେଖିଥିଲା, ମହୁମାଛିର, ତାର ମହୁମାଛିକେ ନି ହୁର୍ସି ଦେବୁନ। ମୁଁ ଭାଗସି ଚାବେ ତୋକେ। ଚଲ୍। वाह, क्या सीन है! କାଁ କରୁଛୁ? ଘସିଆ। ଇଟା ବହରାବାର ଲାଗି କୋସିସ୍ କରୁଛେ। ମଜା ଆସିଯିବା। ହେଟା କିଏ କିଏ କରା ଗାଧଉଥିବେ। କେତେ ପହଞ୍ଚିଗଲା? କେତେ ପହଞ୍ଚିଗଲା? ସେଟା କାଣା ଥିଲା? ଥିଲା ଯେ। ଚାଲି ଘର୍ ଦିକେ ଯାଉଛୁଁ। ଝଣ୍ଡା ଧରିଛନ, ଝାଲମୁଢ଼ି ଆଉ ଚନା। ଆଉ ଟିକେ ହେଲେ ଆମର୍ ଗାଁର ବସ୍ ଷ୍ଟାଣ୍ଡ ପହଞ୍ଚିମୁ। ବଜାର ଟାଣେ ଖାଏମା ନା ହୋ ଝଣ୍ଡା। ଇ ମୋଟା ଚଉଣି କାଁ ହେଇଗଲା ଯେ କିଏ? ଖାଲି କାଁ ହେଲା? କାଁ ହେଲା? କହ, କହ। ପୁରା ମାତ ମାତ ଲାଗଲା, ଅଜୟ ସାଙ୍ଗେ ବସିଥିଲୁ। ହଁ। ଏଟା କେଚେଡେ ହେଲୁ ପୁରା। ଓ ଭାଇ ସାହବ, ମଜା आ गया होगा। ଗଲି, ଗଲି, ସେ ଅଜୟ ଘରନେ ଗଲି ଆଉ କୁଚଡ଼ି ହେଲି। ମାନେ ଆଜ୍ ପିଇଥିଲୁ? ମୁଇଁ ଟିକେ ଗାଧି ଗାଧି ନା ପୁରା କେନ୍ତା ଲାଗିଥିଲା। ଆଉ ମତେ ନି ଡାକଲ ନା। ଝାଲମୁଢ଼ି ଖାଏମୁ। ଇଏ କେନ୍ତା ମୋବାଇଲଟାକେ ଅଫ୍ କରିନବୁ ଟିକେ। ଆମରଟା ସରଲା, ଏଖେନ୍ ଭିଡିଓକେ ଅଫ୍ କରମୁ। ଇଟା ଖାଇକରା ଏଖେନ୍ ଖାଇ ସାରିଲୁ ଆଉ ଘର୍ ଭାଗୁଛୁ। ବସ୍ ଷ୍ଟାଣ୍ଡ ନେ ପାନି ଟିକେ ପିଇମୁ ଆଉ ଭାଗମୁ। ଆଉ ଏଖେନ୍ ଅନ୍ଧାର ହେବାର୍ କେ ଯାଉଛେ, ମୋବାଇଲ ଥି ଆଉ ଭଲ୍ ନି ଦିଶେ କ୍ୟାମେରା। ତ ଆଜିର୍ ଭିଡିଓକେ ଏନେ ଏଣ୍ଡ କରଛୁଁ, ଫେର୍ ଥରେ ଦେଖା ହମା ଆଉ ଗୁଟେ ନୂଆ ବ୍ଲଗ୍ ରେ।